ସମଲେଇ, ଜୟ ଜଗନ୍ନାଥ। ତ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁନ ଗେଖି ଡ୍ୟାମ୍ ଭୁଜି କରବାର୍ ଲାଗି। ତ ଆଜି ଆମେ ଆସିଛୁ ସବେ ଫ୍ୟାମିଲି ପିକନିକ୍‌ର ଲାଗି। ଇଟା ଭୁଜି କରମୁ ଇହାଦେ ଜଷ୍ଟ, ଦେଖୁଥିବେ ସବୁ। ସବୁ ଇଆଡ଼େ ସମସ୍ତେ ଆସ୍ଲେନ, ଆର୍ ଅଧା ନି ଆସ୍ବାର୍ ତାଲି। ଧୀରେ ଧୀରେ ଆସୁଛନ୍, ସମସ୍ତଙ୍କୁ ଦେଖେଇ ଦଉଛୁ ଆମେ। ଆଉ ବାକି ଲୋକମାନେ ଆସ୍ଲେ ଦେଖମୁ। ଆଉ ଯେନ୍ ମାନେ ବି ମୋ ଚ୍ୟାନେଲ୍ ସବସ୍କ୍ରାଇବ୍ କରିବେ, ଯଦି ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଇଟା ତାପରେ ଆମେ ପହଞ୍ଚି ଗଲୁ ଗେଖି ଡ୍ୟାମ୍। ଆଉ ଗାଡ଼ିଟା ଆମେ ଗଲା ବେଲେ ଜାଗା ମାନେ ବାବୁମାନେ ଆଉରି ଥିଲେନ। ଆଉ ବହୁତ ଲୋକ, ବହୁତ ଭିଡ଼ ହଉଛନ୍ ପୁରା କିନି, ଜଲ୍ଦି ନି ଯିବେ ବେଲେ ଜାଗା ତ ନି ମିଲେ। ଆମେ ଫିର୍ ବି ଇନୁ 8 ବଜେ ବାହାରି ଗଲୁ। ଆଉ ଇଟା ସମସ୍ତେ ଯାଇଥିଲୁ ଦେଖୁନ୍। ଆଉ ବାକି ଲୋକମାନେ ବାଇକ୍ ମାନକୁ ଆସ୍ବେ। ଆମେ ଯେତେ ଜଣ ଯାଇଥିଲୁ ଗାଡ଼ିରେ ଯାଇଥିଲୁ, ହେଲେ ବସି ଜାଗା ନି ହୁନି ବେଲେ କିନି ଜଗା କରି ବସି ବୁସା ଦେଇଥିଲୁ। ତାପରେ ପହଞ୍ଚିଲା ପରେ ଦେଖୁନ୍ ଇଟା ଭିଉ। ତ ସବୁଆଡ଼େ ପୁରା ସମସ୍ତେ ଇଟା ଆମର୍ ଚାନ୍ଦୁଆ ଟାୱେଲ୍ ସବୁ ଗାଡ଼ି ଗୁଡ଼ା କରି ସବୁ ପୁରା ମସ୍ତ କରିଥିଲେ। ଆମେ ଖାଲି ହେତ୍କି ସାମାନ୍ ନେଇ ନାଇଁ ବେଲେ ଆମେ ଟିକେ ହେତେ କରି ପାର୍ମା କେଁ। ତାପରେ ଇଆଡ଼େ ଦେଖୁନ୍, ନାନୀ ପକଡ଼ି ଗୁଲୁଛନ୍, ବେସନ୍ ଆଉ ଶାଗ୍, ଭାଜି ଶାଗ୍‌ର ପକଡ଼ି ବନା ହେବା। ତ ଏଟା ସେଟା ଗୁଲା ଚାଲିଛେ। ବାକି ଲୋକମାନେ ନାଇଁ ଆସ୍ବାର୍, ନାନୀ, ମୁଇଁ ଆଉ ଆମର୍ ସେ ବୁଆସେନ୍ ଦୁଇଟା ଯାଇଥିଲେ, ଆଉ ନିନି ମାନେ ଆଉ ବାବୁ ମାନେ ନଥିଲେ। ତ ମୁଇଁ ସିଆଡ଼େ ଦାଏଲ୍ ବସେଇ ଦେଇଥିଲି, ଆଉ ନାନୀ ଇଟା ଇଆଡ଼େ ପକଡ଼ି କରୁଛନ୍। ଆଉ ଆମର୍ ଆଦ୍ୟାକେ ଦେଖୁନ୍, କେନ୍ତା ମସ୍ତି କରୁଛେ ପାଏନ୍ ବୋତଲ୍ ଧରିକରି, ସେ ଗଲା ବେଲକୁ ପାଏନ୍ ପୁଉଛେ। ତାପରେ ମୁଇଁ ଇଟା ଦେଖୁନ୍ ଧନିଆ ପତର୍, ଶାଗ୍, ତାପରେ ବେଗନ୍ ସବୁ କାଟି କୁଟା ଦେଲି, ଆଉ ଦାଏଲ୍‌ଟା ଲଗେଇଦେଲି। ଆଉ ଆଦ୍ୟାକେ ଦେଖୁନ୍ କେନ୍ତା କିଦୁରୁଛେ, ମସ୍ତି କରୁଛେ। ତାପରେ ଜଲ୍ଦି ଜଲ୍ଦି କାମ୍ ନି ଓସରାବି ବେଲେ କେନ୍ତା ଜଲ୍ଦି ସାର୍ବି? ତ ଫିର୍ ବି ଆମକୁ 2 ବାଜିଗଲା ରନ୍ଧା ବଢ଼ା କରୁନ୍ କରୁନ୍। ଆଉ ଏଇଟା ଦେଖୁନ୍, ମୁଇଁ ଦାଏଲ୍ ଲଗେଇଦେଲି। ଦାଏଲ୍ ଟିକେ ପ୍ରେସର୍‌ରେ ଦେଇଦେବେ ବେଲେ କିନି ବଢ଼ିଆ ହେସି, ଜଲ୍ଦି ଜଲ୍ଦି ହେଇଯାଏସି। ଆଉ ସାଧା ବସାଇ ବେଲେ ଟିକେ ଜଲ୍ଦି ନି ସିଝେ। ତ ଭିଡ଼ିଓ ଦେଖୁନ୍, ତାପରେ ଏଇଟା ନାନୀ ନା ପକଡ଼ି ଛାନି ବସଲିନ, ଆଉ ଏଇଟା ପକଡ଼ି ବହୁତ ବଢ଼ିଆ ହେଇଥିଲା ଆଉ ବହୁତ ଟେଷ୍ଟି ହେଇଥିଲା। ସିଆଡ଼େ ଦାଏଲ୍ ଉତରେଇ ଦେଖୁନ୍, ବୁଆସେନ୍ ଆମର୍ ଦାଏଲ୍ ସିଟି ଖୁଲୁଥିଲେ, ଆଉ ଦାଏଲ୍‌କେ ରୁକିକିନି ଫେର୍ ଥରେ ଦାଏଲ୍ ବସାବାର ଅଛି ନା, ଛୋଟ୍ ପ୍ରେସର୍ ବେଲେ ଦୁଇଥର ବସାବାର୍‌କେ ପଡ଼ଲା। ତ ଏଇଟା ପକଡ଼ି କେତେ ବଢ଼ିଆ ହେଇଥିଲା, ବହୁତ ଟେଷ୍ଟି ହେଇଥିଲା। ତାପରେ ଦେଖୁନ୍, ପକଡ଼ି ହେଇ ସାରିଲା ପରେ ଏଇଟା ଛୁଆମାନଙ୍କୁ ଦେଇଦେଲୁ, ସମକୁ ଖାଉଛନ୍ ଏଇଟା ସବେ। ବୁଆସେନ୍ ମାନେ ଦୁଇଟା ବସିଛନ୍, ଆଉ ବାବୁମାନେ ଏଇଟା ତିନି ଜଣ ଖାଉଛନ୍। ନାନୀ ଦଉଛନ୍ ସମକୁ, ମୁଇଁ ସିଆଡ଼େ ପକଡ଼ି ବନଉଥିଲି। ତ ପକଡ଼ି ବହୁତ ବଢ଼ିଆ ହେଇଥିଲା, ବହୁତ ଟେଷ୍ଟି ଲାଗୁଥିଲା। ଚଟନି ତାର୍ ସାଙ୍ଗେ ବାଟି କରି ଆନିଥିଲୁ। ଆଉ ସେନୁ ଟିଫିନ୍ ବନାବି ବୋଇଲେ କିନା ଲେଟ୍ ହେଇଯାଏସି ବି, ଆଉ ହେନ୍ତି ବି ଆମର୍ ଲେଟ୍ ତ ହେଲା ଏକା। ତ ଅଧା ଲୋକ୍, ବାକି ଲୋକ୍ ନି ଆସିତେ, ଦୁଇ ଜଣ କେତେ କାମ୍ କରବେ? ତ ଏଇଟା ଦେଖୁନ୍, ସବୁ ପକଡ଼ିଟା ମୁଇଁ ଛାନୁଥିଲି। ଆଉ ଏଇଟା ନିନି ଆମର୍ ଟମାଟୋ କାଟୁଛନ୍ ଖଟା କରବାର୍ ଲାଗି। ଟମାଟୋଟା କଟା ସରବା ଇହାଦେ, ବୋଇଲେ ଖଟା ଖାଲି କରବାର୍ ଅଛେ। ଆଉ ପିଆଜ୍ ଇଟା କାଟୁଛନ୍, ପିଆଜ୍ ଆଉ ଖଟା ଥି ଆଉ ମାଂସ ଥି ପିଆଜ୍ ଦେମୁ, ଦାଏଲ୍‌ରେ ବି ପରଜିବାର୍ ଅଛେ। ତ ସେଥିର ଲାଗି ଇଟା ଏତ୍କି ପିଆଜ୍ କାଟୁଛନ୍। ଆଉ ଏନ୍ତା ସବୁ କାମ୍ ନି କର୍ମା ବେଲେ ସଭେ ମିଶିକରି ତ ଏକା ଭଲ୍ ଲାଗ୍ସି, ବହୁତ୍ ମଜା ଲାଗ୍ସି, ମସ୍ତି କର୍ବାର୍ ଲାଗି ଟାଇମ୍ ପାଏସୁଁ। ଏନ୍ତି ଏନ୍ଜୟ ବି ଦିନେ ବେଲେ ନି କର୍ମା ବେଲେ କେବେ କର୍ମା ଆଉ ନାଇଁ ସେ କେଁ? ବେଲେ ସେଥିର ଲାଗି ଆପଣମାନେ ମୋର୍ ଭିଡ଼ିଓ କେନ୍ତା ଲାଗ୍ସି କମେଣ୍ଟ ବକ୍ସରେ ସିଓର କମେଣ୍ଟ କରିବେ ଆଉ କହିବେ। ତ ତାପରେ ଦେଖୁନ୍, ଏଟା ପିଆଜ୍ କାଟୁଛନ୍ ଆଉ ତାପରେ ଆମେ ସବୁ କାମ୍ ସାର୍ଲୁ, ପକଡ଼ି ବି ଛନା ସର୍ଲା। ଆଉ ଏଇଟା ଆମେ ନାନୀ ମୁଇଁ ଖାଉଥିଲୁ, କାଏଁ ଯେ ବେଲେ ସେମାନେ କିଏ ନି ଆସିଥିଲେ ବେଲେ ନାନୀକେ କହିଲି, ଚାଲ ଆମେ ଦୁଇ ଜଣ ଖାଇଦଉଥୁ, ସେମାନେ ଆସ୍ଲେ ସେମାନେ ନିଜେ ଖାଇବେ ନ ବେଲେ। ଆଉ ଏଇଟା ଖାଇଦେଲୁ ଆମେ ଦୁଇ ଜଣ। ତାପରେ ସେମାନେ ଆସ୍ଲେ ଦୁଇ ଜଣ, ଏଇଟା ଦେଖୁନ୍ ଦୁହି ନାନୀ। ଏକା ସାଙ୍ଗେ ଗଲେ ଭଲ୍ ଲାଗ୍ସି, ଲେକିନ୍ କାଁ କରବେ, ସମଙ୍କର କାମ୍ ମାନେ ଥିସି କି ସମସ୍ତେ ଏକା ସାଙ୍ଗେ ଯାଇ ନି ପାରୁ, ତ ତାଙ୍କର୍ କାମ୍ ମାନେ ସାରି ସାରି କରି ଆସନ୍। ତାପରେ ଏଇଟା ଦେଖୁନ୍, ଆମେ ଚିକେନ୍ ପକୋଡ଼ା ଲାଗି ସେଟା ସବୁ ମୁଇଁ ଏଇଟା ମିକ୍ସ କରୁଥିଲି, ମସଲା ମସଲି ସବୁ ଦେଇକିନା, ତ ଏଇଟା ସାନି ଦଉଥିଲି। ଛୁଆମାନେ ଖାଇବେ, ତାକର୍ ଲାଗି ନି କଲେ ତ ନି ହୁଏ ବେଲୁ, ଆଉ ଫିର୍ ଚିକେନ୍‌ର 2 କେଜି ଆନିଥିଲୁ, ଆଉ ଏଇଟା ଚିକେନ୍ ପକୋଡ଼ା ହିଁ ଛୁଆମାନଙ୍କର୍ ଲାଗି ସମଙ୍କର ଲାଗି ଛାନି ଦେମୁ। ତ ତାପରେ ଏଇଟା ମୁଇଁ ଦେଖୁନ୍ ଛାନି ବସଲିନ ଚିକେନ୍ ପକୋଡ଼ା। ତ ବହୁତ ଟେଷ୍ଟି ହେଇଥିଲା, ବହୁତ ବଢ଼ିଆ ତାର୍ ମାନେ ବନା ହେଇଥିଲା। ତ ଏଇଟା ମୁଇଁ ଛାନୁଥିଲି ଗୋଟେ ଗୋଟେ କରି। ତ ତେଲ୍ ଟିକେ କମ୍ ସରି ଯାଇଥିଲାନ, ବେଲେ ନି ସରି, ଫିର୍ ବି ମୁଇଁ କମ୍ ତେଲ୍‌ରେ ଦେଲୁ, କାଏଁ ଯେ ସମସ୍ତେ ତ ନି ଖାନ୍ ନା, ବେଲେ ଆମେ ଯେତେ ଜଣ ଖାଇବାର୍ ଥିଲା ସେତେ ହିଁ ସେଟା କରିଥିଲୁ। ଆଉ ବାକି ଛୁଆମାନେ ଖାଇଲେ ବେଲେ ସେମାନେ ଆଉ ବାକି ଲୋକମାନେ ତ ନାଇଁ ଖାନ୍। ତାପରେ ଏଇଟା ଦେଖୁନ୍, ଏଇଟା ସବୁ ଛୁଆମାନେ ଖାଉଛନ୍ ଚିକେନ୍ ପକୋଡ଼ା। ଏଟା ଆନି ଆନି ନାନୀ ଦଉଛନ୍ ସମସ୍ତଙ୍କୁ। ତ ଇଆଡ଼େ ନାନୀ କାକେର୍ କାଟୁଥିଲେ, କାକେର୍, ପିଆଜ୍ ଆଉ ମୂଲା କାଟୁଥିଲେ। ଏଇଟା ସେଟା ମିକ୍ସ ସଲାଡ୍ ହେବା। ଆମେ ରାନ୍ଧିଥିଲୁ ନା। ତାପରେ ଏଇଟା ଦେଖୁନ୍, ଆଜ୍ଞା ମାଂସ ରାନ୍ଧି ବସଲେ, ଇଆଡ଼େ ପୁଟା ଭାଜୁଥିଲୁ, ପୁଟା ବି ଆନିଥିଲୁ, ବହୁତ ବଢ଼ିଆ ହେଇଥିଲା ପୁଟା ଭଜାଟା, ବହୁତ ଟେଷ୍ଟ ଲାଗଲା। ତାପରେ ଏଇଟା ଦେଖୁନ୍, ସେ ରକ୍ତି ଦଉଛନ୍, ରକତ୍ ତାର୍ ମାନେ ବ୍ଲଡ୍ ମିକ୍ସ କରିଦେଲୁ। ଆମେ ଆକ୍ଚୁଆଲି ପଛେ ଦେଖଲୁ, ଆଗ ଦେଖବାର୍ କଥା, ଆମେ ନାଇଁ ଜାନି ଦେଇଛି ବୋଲିକରି, ଫିର୍ ବି ଦେଖଲୁ। ତାପରେ ଇଆଡ଼େ ନାନୀ ଆଉ ଇଟା ଆଜ୍ଞା ମସଲା କାଟୁଛନ୍, ନାନୀ ଇଟା ପୁଟା ଭାଜୁଛନ୍। ତାପରେ ଇଟା ଦେଖୁନ୍, ତ ମୋର୍ ଭିଡିଓଟା ଟିକେ ସ୍କିପ୍ ନି କରବେ, ଆଉ ଭିଡିଓ ପୁରା ଲାଷ୍ଟ ତକ୍ ଦେଖବେ, ଲାଇକ୍ଟେ ଆଣ୍ଡ ସବସ୍କ୍ରାଇବ୍ଟେ କରିଦେବେ। ଆଉ ଇନ ମୁଇଁ ମ୍ୟୁଜିକ୍ ଟିକେ ଆଡ଼୍ କରିଦଉଛେ, ଆପଣମାନେ କଣ୍ଟିନ୍ୟୁ କରବେ ଭିଡିଓଟା, ସ୍କିପ୍। ହେଇଥିଲା ଦାଏଲ୍ କରିଥିଲୁଁ, ଖଟା କରିଥିଲୁଁ, ଆଉ ତାର୍ ସାଙ୍ଗେ ମାଂସ ଆଉ ତାର୍ ସାଙ୍ଗେ ସାଲାଡ୍ ବନିଥିଲା, ଆଉ ତାର୍ ସାଙ୍ଗେ ଆମର୍ ପାପଡ଼ ବି ଛନା ହେଇଥିଲା। ପାପଡ଼ ଛାନବାରଟା ତ ଟିକେ ଭିଡିଓ କରିଥିଲି, ଫେର୍ ବି ନି କରିନ। ଆଉ ତାପରେ ସବୁ ଜିନିଷ୍ ହେଇ ସାରିଲା ପରେ ଆମକୁ 3 ବାଜିଗଲା ଖାଇବାର୍କେ। ତ ବେଲେ ବୁଲାବୁଲି କଲେ ସମସ୍ତେ ଟିକେ ଟିକେ, ସମସ୍ତେ ତ ଟାଇମ୍ରେ ନି ଆସନ୍ ନା। ତ ସମସ୍ତେ ବୁଲି ବୁଲା ଯାଇଥିଲେ। ଏଟା ଦାଦାମାନେ ସମସ୍ତେ ବସିଛନ୍, ଏଟା ବାବୁମାନେ, ନିନିମାନେ ସମସ୍ତେ ଏଟା ବସିଛନ୍। ଆଉ ଏଟା ସମସ୍ତେ ଖାଉଛନ୍। ଆଉ ତୁନ୍ ମାନେ ହେଇଥିଲା ଏଟା ହେତ୍କି ତ ଆପଣମାନେ ଦେଖିଲେ ଭିଡିଓଟା। ତ ଦେଖୁନ୍, ତାର୍ ପରେ ଖାଇ ଖୁଆ ସାରଲି। ଆଉ ତାପରେ ଆମର୍ ପାଲି ପଡ଼ଲା। ତ ଏଇଟା ଆଜ୍ଞା ତାପରେ ବସଲେ। ଦେଖୁନ୍, ଆଜ୍ଞା ତୁନ୍ ତୁନା ବାଣ୍ଟୁଥିଲେ ବେଲେ ସେ ନି ଖାଇଥିନ୍ତାଲି, ପଛେ ଟିକେ ଖାଇବ ତାହାକୁ ବୋଇଲୁ। ଯେହେତୁ ବଡ଼ମାନେ ଅଛନ୍ ତ ଆମେମାନେ କେନ୍ତା କରି ଯିମୁ ପାଖ୍କେ କରିକିନା ତାହାକୁ ଦେଇଦବ ବୋଇଲୁ। ଆଉ ସେଇଟା ଖାଉଛନ୍। ତାପରେ ସମସ୍ତେ ଖାଇ ସାରିଲା ପରେ ଆମେ ସମସ୍ତେ ବସିଗଲୁ ଦେରେନ୍ ଜେଠେନ୍ ମାନେ। ଆଉ ଆମର୍ ସାଙ୍ଗେ ଥିଲେ ବହ ଦୁଇଟା। ତ ଏଇଟା ସବୁ ଆମେ ଗୁଟେ ଘରର, ଗୁଟେ ଫ୍ୟାମିଲି ପୁରା। ତ ବହୁତ ବଢ଼ିଆ ଲାଗଲା ମଜା ମସ୍ତି କରିକିନା। ଆପଣମାନେ ତ ମୋର୍ ବ୍ଲଗ୍ ଦେଖିଥିବେ, ସେଥର ବି ପିକନିକ୍ଟା ଯାଇଥିଲୁ। ତ ଏଇଟା ଗାଏଖି ଡ୍ୟାମ୍କେ ଆସିଥିଲୁ। ଆଉ ଏଇଟା ସମସ୍ତେ ମେକଅପ୍ ସେକଅପ୍ ଟିକେ ହେଇଥିଲୁ। ଆଉ ତାପରେ ବୁଲି ବୁଲା ଗଲୁ ପାର୍କ। ତ ସମସ୍ତେ ନି ଯାଇ ପାର୍କ ଭିତରକେ, ଆମେ ଆଦ୍ୟାକେ ନେଇ କରିକିନା ଗଲି। ଆଦ୍ୟାକେ ଆନଲେ ସଲିମି କହେଲା, ତ ସେଥିର ଲାଗି ତାହାକେ ନେଲି। ସମସ୍ତେ ତ ଯାଇଥିଲୁ, ବହୁତ ଥର ଗଲୁନ ବି ଗାଏଖି ଡ୍ୟାମ୍ର ପାର୍କ ଦେଖି। ବୋଇଲେ ସମସ୍ତେ କାଣା କି ଏଟା ଦେଖି ଯିମା ବୋଇଲେ, ଆଉ ନେଇ ଯାଉନ କହିଲେ। ତ ମୁଇଁ ଆସିଥିଲି ଆଉ ଆପଣମାନଙ୍କୁ ଭିଡିଓ ଟିକେ ସେୟାର କରମି ବୋଇଲେ, ଆଉ ଭିଡିଓଟା ଟିକେ ସବୁଆଡ଼େ କେନ୍ଦ୍ରେଇ ଦେଇଥିଲି ମୋବାଇଲଟା। ତ ଆପଣମାନଙ୍କୁ ମୋର୍ ଭିଡିଓ କେନ୍ତା ଲାଗୁଛେ କମେଣ୍ଟ କରିକିନା ଟିକେ ସିଓର ବତାବେ। ତ ଆମେ ପାର୍କରୁ ଆସ୍ଲୁ ଆଉ ତାପରେ ଆମର୍ ଯେ ବୋଲେରୋଟା ନା ଡ୍ରାଇଭର୍ ନି ଥେ ବେଲେ ଫିର୍ ଗୁଟେ ଗାଡ଼ି ସେନୁ କରବାର୍କେ ପଡ଼ଲା ସାମାନ୍ ଆନବାର୍ ଲାଗି। ଆଉ ସେ ଭୁଆସେନ୍ ମାନେ ଯାଇଥିଲେ, କାଁ ଥିବି ଆସିତେ ବେଲେ ସେଥିର ଲାଗି ଆମେ ବାଇକ୍ ମାନକୁ ପଲେଇ ଆସ୍ଲୁ ଆଉ ସେମାନେ ଗାଡ଼ିରେ ଆସ୍ଲେ। ତ ମୋର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରିକିନା ସିଓର କହେବେ। ମୁଇଁ ଭିଡିଓଟା ଇନୁ ଏଣ୍ଡ କରିଛେଁ। ଜୟ ଜଗନ୍ନାଥ।